କେଉଁ ମାତାରେ ସହିବ କହ? ଭାଇ ମାରେ ନେଇ ରେ ଭଉଣୀର ପୁଅ, ଭାଇ ମାରେ ନେଇ ରେ ଭଉଣୀର ପୁଅ, କେଉଁ ମାତା, କେଉଁ ମାତାରେ ସହିବ କହ? ଆରେ ହୋଇଲେ ଜନମ ମୋର ଅବଶ୍ୟ ମରଣରେ, ଅବଶ୍ୟ ମରଣ। ଜନ୍ମ ହେଲେ ଜଣେକର ମୃତ୍ୟୁ ହେସି। ହୋଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଗୋଟି ଗୋଟି ମାରେ କଂସ ନିର୍ଦ୍ଦୟ। ଗୋଟି ଗୋଟି ମାରେ ହୋ କଂସ ନିର୍ଦ୍ଦୟ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ସଖା, ଆରେ ଏକ ନୁହେଁ ନୁହଇ ଦୁଇ ହୋ, ତିନି ନୁହେଁ ନୁହଇ ଚାରି କା, ତିନି ନୁହେଁ ନୁହଇ ଚାରି। ଏକ ନୁହେଁ ନୁହଇ ଦୁଇ, ତିନି ନୁହେଁ ନୁହଇ ଚାରି କା, ତିନି ନୁହେଁ ନୁହଇ ଚାରି। ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ହେ ସାଧୁ ସନ୍ଥ। ଆର୍ ଗୋଟି ଗୋଟି କରି ହୋ ମାରିଲା ଛଅ, ଆର୍ ଗୋଟି ଗୋଟି କରି ହୋ ମାରିଲା ଛଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ସଖା, ଗୁଟେ ମା ଯଦି ଗୁଟେ ଶିଶୁ ପୁତ୍ରକେ ଜନ୍ମ କଲେ, ସେ ଶିଶୁ ପୁତ୍ର ଯଦି ତାର ପ୍ରାଣ ତ୍ୟାଗ କରିଦେଲା ବେଲେ, ମାର ଜୀବନ କେନ୍ତା ଲାଗ୍ସି? କଥା କହୁଛ ପୁରା, ସେ ଭାତ ପଖାଲ ଯେନ୍ତା ନି ଡବକିସି। ହଁ। ହେନ୍ତା ଲାଗ୍ସି ରେ ବୁଆ ମନ। କେବେ ମା ହେଇଥିଲ ଭାଇ? ନାଇଁ, ମୁଇଁ ଆର୍ ମା ହେମି ହୋ, ନାଇଁ ଜାନବାର। ହଁ। ଦୁଃଖର କଥା ବୋଲ। ସଖା, ଗୁଟେ 10 ମାସ 10 ଦିନ ଗର୍ଭେ ଧରିକରି ଗୁଟେ ମା ଯଦି ଗୁଟେ ଛୁଆକେ ଜନ୍ମ କଲେ, ସେ ଛୁଆ ଯଦି ଅବଶ୍ୟ ଖରାପ ହେଇଗଲେ, ମାର ଜୀବନ କେନ୍ତା ଲାଗ୍ସି ଜାନଛ? ହେ ପ୍ରଭୁ ଭଗବାନ, ମୁଇଁ ବସିଲେ ମରି ଯାଇଥିତି, ମୋର ଏ ଛୁଆଟା ବଞ୍ଚିଥିତା ବୋଇଲେ, ଇଟା ମତେ ଖାଲି ଦେଇଥିତ ବୋଇଲେ ଆଶୀର୍ବାଦ ପ୍ରଭୁ, ମୁଇଁ ଇଟା ଚାହେଁସି ବୋଲିକିରି ଭଗବାନକୁ ସେ ମାଗିଥିବା। ତ ବାବୁ, ହେଲେ ଭଗବାନଙ୍କର ଖେଲା ଲୀଲା ଗୁଟେ ଅଲଗା। ହେଲେ ମୋର ମା ଦେବକୀ ଛଅ ଛଅଟା ପୁତ୍ର ଜନ୍ମ କରିକିରି ପ୍ରାଣ ସବୁ ଛୁଆଙ୍କର ହରେଇ ଦେଇଥିଲା। ଭୁଲା, ବରଫ ବିକୁଛୁ ବଲ। ନା ରେ ଭୁଲା। ତ ସଖା, ଛଅ ଛଅଟା ପୁଅକେ ମାରିଦେଲା କଂସ। ତଥାପି ବି ମୋର ମା ଧୈର୍ଯ୍ୟ ଧରିକିରି ଥିଲା। ମାଙ୍କର ଧୈର୍ଯ୍ୟ ଦେଖ। ମୋର ମା ଦେବକୀର ଧୈର୍ଯ୍ୟ ଦେଖ। ଧୈର୍ଯ୍ୟ ତାକର। ବାବୁରେ, କାହିଁ ଜାଣିଛ? ଆରେ ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ମାତା କଷ୍ଟ ଦେଖି ହୋ ପ୍ରଭୁ ଚକାଖି, ମାତା କଷ୍ଟ ଦେଖି ପ୍ରଭୁ ଚକାଖି ହୋ ପ୍ରଭୁ ଚକାଖି। ଆ ତୋର ଗର୍ଭେ ଜନନୀ ଠାବ ଦିଅ, ଆର୍ ତୋର ଗର୍ଭେ ଜନନୀ ଠାବ ଦିଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ସଖା। ନାଇଁ, ନାଇଁ, ମୋରଟା ଟିକେ ଉଲ୍ଟିଆ ଯାସି ହୋ ସଖା। କାଁ ହେସି ଜାନଛ ସଖା? ଆଗ ବିଶ୍ୱରୂପମ କଳା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହେ ବିଶ୍ୱରୂପମ କଳା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇଲି ଜନମ ଆହେ ସୁଖ ଜନମ, ହୋଇଲି ଜନମ ଆହେ ସୁଖ ଜନମ, ଆହେ ସୁଖ ଜନମ। ଆର୍ ଉଗ୍ରେ ବଲେନ ଶହେ ଦ୍ରୁମିଲାର ପୁଅ। ଆର୍ ଉଗ୍ରେ ବଲେନ ଶହେ ଦ୍ରୁମିଲାର ପୁଅ। ଏ କେଉଁ ମାତା, କେଉଁ ମାତାରେ ସହିବ କହ? ବାବୁରେ, ତ ସଖା, ତେଣୁ କାଣା ହେଇଛେ? ଆଜିକାଲି ଇଟା ହଉଛେ କଲିଯୁଗ। ଇ ସତ୍ କହେଲେ ସତ୍ୟାନାଶ, ଆର୍ ଅସତତା କହେବ ବୋଲେ ଭାଇ କୁଣ୍ଠାବାସ। ଇ କଲିଯୁଗରେ ଜଣେକେ ସତ୍ କଥା କହିକରି ନାଇଁ ଚଲି ପାର। ଆରେ ଆବୋ, ତୁଇ ଯଦି ନିହେଲା ବାଟେ ଯାଉଛୁ, ବାବୁରେ, ଇ ବାଟଟା ଖରାପ ଅଛେ ବୋଲିକରି ଜଣେକେ କହେବୁ ବୋଇଲେ, ହଁ, ତୁଇ ଶଲା ଜହ ଜାନିଛୁ। ବାବୁରେ, ଆମ ଲକ୍ଷ୍ମଣ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ଆଉ ଗୋଟିଏ ଆଜ୍ଞା ସେ କରି ମଧ୍ୟ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦବାନ। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟୋ କରି ଯିବା ଫାଟି। ହେ ଫଟକରା ଫାଟଲେ ରହେଲ ନ। କେନ୍ଟା? ଭୁଜ ଦାଦାର ଫଟକରା ଫାଟି ଗଲେ ଡଣ୍ ପାଟି ଏତେ ବ୍ଲାଷ୍ଟିଂ ହେଇଯିମା। ବାବୁରେ, ତ ସଖା। ସୁତଲି ବମ୍। ସୁତଲି ଗୁରେ ଗୁରେ କରି ବମ୍ ରଖିଛନ୍। ହେଟା ସେ ଆଲୁ ବମ୍, କାଥିରେ ମାରିଦେବଲା ଢୋ କରବା। ହେନ୍ତା କା? ହଁ। ଗୁଟେ ଦିନ ମାରି ଦେଖବ ତ ଆନିକରି। ମାରମା ଯେ। ବାବୁରେ। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟୋ କରି ଯିବା ଫାଟି। ଛାଡ଼, ଛାଡ଼, ଛାଡ଼। ସଖା, ନାଇଁ ଫାଟେ ବୋଲି ନାଇଁ ଭାବୁଥିବ ହୋ, ନାଇଁ ଭାବୁଥିବ। ସଖା, ଆର୍ କଲେ କଲେ ନାଇଁ ହେବ କଣ୍ଟି ହୋ, କଣ୍ଟି କା କଣ୍ଟି। ଆରେ ଇଟା ତ ଫଟକରାଟା ରେ ବାବୁ, ଆର୍ ଫଟୋ କରି ଯିବା ଫାଟି। ତ ସଖା, ମନୁଷ୍ୟ ଜୀବନ ଗୁଟେ ଫଟକରା ସାଙ୍ଗେ ସମାନ। ବୁଝିପାରିଲ? କେନ୍ତା ଫଟକରା ସାଙ୍ଗେ ସମାନ ବୋଇଲେ କହ। କେନ୍ତା ବୁଆ? ଇ ପାନ୍ ଯେନ୍ ନି ଯାଉଥିସି ବର୍ଷା ହେଲେ, ଫୁଲକା ହେଇକିରି ପାନ୍ ଫୁଲିକିରି ନି ଯାଉଥିସି। ହେ ଫଟକରା କେତେ ଦୂର ଯାଏସି କହ ତ? ସେ ଫଟକରା ଯେନ୍ ହେଇତେ ଯେନ୍ ଯାଏସି। ଏତ୍କି ଯେ ଫୁଟ ହେଇକିରି ଥିସି। ପୁରା ଯେତେ ଯେନ୍ ବାହାରୁଥିବା। ହଁ। ଫଟ, ଫାଟ, ଫଟ, ଫାଟ ହଉଥିବା। ଫୁଟିତେ ଯାଉଥିବା। ଇ ମନୁ ଜୀବନ ବି ହେନ୍ତାଟା ସଖା। ଆମର ଜୀବନ ବି ହେତାର ସାଙ୍ଗେ ତୁଳନା। ଆଜି ଜୀବନ କାଲକେ ନି ଆର୍ ବାସି ଥିରକେ ଆସରା ନାଇଁ। ତ ସଖା, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ, ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ, ଧୀବରା ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବା। ଜଞ୍ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ଯେ ମୃତ୍ୟୁ। ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ, ଧୀବରା ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବା। ସଂସାର ହେଲା ଗୋଟେ ସିନ୍ଧୁ, ଇ ସିନ୍ଧୁ ସାଙ୍ଗେ ସମାନଟା ଆମର ମନୁଷ୍ୟ ଜାତି। ସିନ୍ଧୁ ମାନେ ହେଲେ ସମୁଦ୍ର, ସମୁଦ୍ର ଭିତରେ ମାଛ ଯେନ୍ତା ଖେଲୁଥିସି, ଇ ସଂସାର ଭିତରେ ଆମେ ମନୁଷ୍ୟ ଜାତି ବି ହେନ୍ତା ଖେଲୁଛୁଁ। ଖେଜାନି ଫିର, ଖେଜାନି ଫିର। ବାବୁରେ, ତ ସଖା, ଆର୍ ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ମୁଇଁ ମୁଇଁ ବୋଲି ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ। ମୁଇଁ ମୁଇଁ ବୋଲି ରେ ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ ରେ, ଦେଖକି ନାଇଁ ହେବୁ। ଏ ସତ ନାଇଁ ହେବୁ ସତ କଣ୍ଟି ରେ କଣ୍ଟିକା କଣ୍ଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ବାବୁରେ, ଦେବାଶିଷ ଆଡ଼ଜୁଏଣ ଏବଂ ଆମର କୁଲମଣି ଗହିର ଭାଇ, ସେଇ ଆଜ୍ଞାମାନେ କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କୁ ରାଧାକୃଷ୍ଣଙ୍କ ଡିପରମା ଦେଇଥାନ୍ତୁ ନା ଦେବାନ। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଣ୍ଟ ଘରେ ରଖିଥାନ୍ତୁ ନା ଦେବାନ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାନ ଦେବା। ଆରେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ସଖା, ଇ ମଣିଷ ଜୀବନ ମାତ୍ର 2 ଦିନ ନ। ମାତ୍ର। କେନ୍ଟା ସେ 2 ଦିନ? କେନ୍ଟା ସେ 2 ଦିନ ବା? କେତେ ଦିନ ବଞ୍ଚବା ସେଟା ମାଇନ ନୁହେଁ ସେ। ହେଲେ ଦିନଟେ ଆମେ ଜନ୍ମ ହେଇଛୁ ମା ଗର୍ଭରୁ, ଏ ଦିନଟେ ମର୍ମା, ସେଇ ମା ଗର୍ଭରୁ ଜନ୍ମ ହେଇଛୁ ଯେନ୍, ଦିନଟେ ମର୍ମା ବି ଆମେ ଦିନେ ନ। ଦିନେ ଜନ୍ମ ଆର୍ ଦିନେ ମରଣ ବୋଲେ। ହଁ, ହଁ। ଆଚ୍ଛା, ଆଚ୍ଛା। ବାବୁରେ, ଦିନଟେ ଜନ୍ମ ଏବଂ ଦିନଟେ ମରଣ। ଆଚ୍ଛା, ଆଚ୍ଛା। ଏଇଟା ହଉଛେ ମଣିଷ ଜାତିର ତାଙ୍କର 2 ଦିନ ଖେଲ ଘର। ତ ସଖା, ଯେତେବେଳେ ଆମେ ମା ଗର୍ଭରୁ ଜନ୍ମ ହେଇଛୁ, କିଛି ବସ୍ତ୍ର ନେଇ ପିନ୍ଧିରି, କିଛି ସମ୍ପତ୍ତି ବି ନେଇ ଆନିରି, କି କିଛି ଉନ୍ନତି ବି ନେଇ କରି। ହଁ, ନାଇଁ କହନ କେରେ କୁରା ହେଇକରି ତମର ପୁରା ଗୁଟା ଧରିଛ ଯେ। ତ ସଖା, ତ ସେଇ ସମୟରେ ଯେତେବେଳେ କି ଧରିତ୍ରୀକେ ଜନ୍ମ ହେବା ମାତ୍ରକେ ଯେତେବେଳେ କି ଧନ ସମ୍ପତ୍ତି କରିଦେବ, ଉନ୍ନତି କରିଦେବ, ତା ପଛେ ପିଲା, ତା ପଛେ ହେତକେ ତମର ପିଲା ଛୁଆ ହେବେ, ତା ପଛେ ତମେ ଯଦି ମରିଯିବ, ଯେତେ ସମ୍ପତ୍ତି ରଖିଥିଲେ ତମର ବୁଆ ମା କିମ୍ବା ତମର ଛୁଆ ପୁତା ଦେବେ? ମୁଡ଼ାଟା ଦେବେ କେଁ ଖଡ଼େ? ମୁଡ଼ାଟା ଦେବେ କେଁ? ମୋର ବୁଆ ଏତ୍କି ସମ୍ପତ୍ତି ରଖିଥିଲା ରେ, ମୋର ବୁଆକେ ପୁଡ଼େଇ ଦଉଛେ, ନେବା ବୋଲବେ କି ପାଟ ଧୋତି ଗୁଟେ ପିନ୍ଧେଇକିରି ପୁଡ଼ାବେ କେଁ? ଉଲଗ୍ନ କରିକି ନେଇକିରି ପୁଡ଼ାବେ। ତ ଇ ମନୁଷ୍ୟ ଜାତିର କେନ୍ ଖେତର ମୂଲି ତମେ? ଝାଡ଼ା ହେଇ ହେଇ, ଝାଡ଼ା ହେଇ ହେଇ, ଝାଡ଼ା ହେଇ ହେଇ ଯଦି ମରିଗଲା, ପେମ୍ପର୍ସଟେ ବି ନାଇଁ ପିନ୍ଧି ପାରନ୍। ବୁଝଲୁ ବିଲା? ପେମ୍ପର୍ସ ପିନ୍ଧାବାର କଥା କହୁଛ। ଆର୍ ହେତ୍କି ହେ ନୂଆ ନୂଆ ଧୁତି ଆର୍ ସୁନା ରୂପା ଦେଇକି। ହେ ନୂଆ ଧୁତି ଯେନ୍ ଦୁଇ ଖଣ୍ଡ ନେସନ୍, ହେଟା ନାଇକି ସେ ଫଲସା ଗଛେ ବୁଲେଇ ଦେସନ୍। ବାନ୍ଧି ଦେବେ ଫଲସା ଗଛ। ମୋର ବୁଆ ଦିଏ ହେଲେ ଦେସୁଁ ବସନ୍ ଭାଇ। ବୁଆ, ଆବୁ ପୁରା ଖୁରଖୁଣା କରି ପୁଡ଼ଉଥିବେ। ଦେଖ ତ ବୁଆ, ହେ ଫଲସା ଗଛ। ଆମେ ବି କାଲକେ ମରମା, ଆମର କଥା ବି ପଡ଼ିଛେ ବାବୁ। ବାବୁରେ, ଇ ମନୁଷ୍ୟ ଜନମ ମାତ୍ର 2 ଦିନ। ତ ରେ ମନୁଷ, ଚୈତନ୍ୟ ମହାପ୍ରଭୁ କହୁଛନ୍, ରେ ମନୁଷ୍ୟ ଜାତି, କେ ମାନି ଘେନିକିରି ଚଲ୍ ଯେ ସଂସାରକେ ଜିଣି ପାରବୁ। ଇ କଲିଯୁଗକେ ଜିଣିକିରି ଯାଇ ପାରବୁ। ଇ କଲିଯୁଗ କେତେ ଦିନ? କଲିଯୁଗ। କଲିଯୁଗ। କେତେ ଅକ୍ଷର? ଚାରିଟା ଅକ୍ଷର। ଇତୁକେ କଲିଯୁଗକେ ଯୁଗିକିରି ଚଲମା ବୋଲେ କଲି କେ ଯୁଗ। ଯଦି ନାଇଁ ଯୁଗବ ବୋଲେ? ହଁ। ଯିବ। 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 ବାବୁରେ, ଇ କଲିଯୁଗ ହଉଛେ ପାଞ୍ଚଟା ଅକ୍ଷର। ଇ ପାଞ୍ଚଟା ଅକ୍ଷର ପାଞ୍ଚଟା ଆଙ୍କୁଟ ଆମର। ଇ ପାଞ୍ଚଟା ଆଙ୍କୁଟକେ ଯଦି ଆମେ ମୁଠା କନା ବୋଲେ ଗୁଟେ ମୁଠା ରହେବା। ଇ ମୁଠାକେ ଦମ କରି ଚଲବୁ ବୋଲେ ଇ ସଂସାରକେ ଚଲି ପାରବୁ। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ମଇ ମଇ ବଲି ଜନ ଭାଉକା ମାରୁଛୁ, ଭାଉକା ମାରୁଛୁ ରେ, ଭାଉକା ମାରୁଛୁ। ମଇ ମଇ ବଲି ଜନ ଭାଉକା ମାରୁଛୁ, ଭାଉକା ମାରୁଛୁ ରେ, ଭାଉକା ମାରୁଛୁ। ବାବୁରେ, ଏ ଧୋତାଟା କି ନାହି ଆବୁ ସତୀ ରେ, ସତୀ ରେ, ସତୀ। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ବାବୁ, ଫଟ କରି ଯିବା ଫାଟି। ଇଟା ତ ହାଟ ବନ୍ଧାଟା ରେ ପିଲା, ଫଟ କରି ଯିବା ବାଜି। ସଖା, ମନୁଷକେ ବଡ଼ ବୋଲିକେ ନି ଭାବ। କେଭେ ନି ଭାବ। କାମଟା ଲଡ଼ବଡ଼ ହେସି। ଆର୍ ମନୁଷକେ ଯେନ୍ ଛୋଟ ବୋଲି ଭାବ, ହେ ଜହ କାମ କରସି। ନାଇଁ କି ନିମିତ୍ତ? ବାବୁରେ, ତ ସଖା, ଇଟା ହଉଛେ କଲିଯୁଗ, ଇ କଲିଯୁଗର ହିସାବେ ଚଲେ ନି ହୁଏ। ହରି ହେ ଆଜ ମୁଁ ଯମୁନା କୂଳକୁ ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହେ ରୂପ ଯୌବନ ଦେଖି ତାହାର, କାମ ବାଧାରେ ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯବନ କାମ ପାଇବି ନାରାୟଣ ନାରାୟଣ ହେ। ଏ ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ସଖା, କାହିଁ ଯାଇଛ? ଆଜି ଯମୁନା କୂଳରେ କଦମ୍ବ ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନିନ। ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନିନ। ତମର ମାଇକେ ଦେଖଲା ତମର ମନ ଠିକ୍ ନାଇନ? ହଁ, ହଁ। ବା, କେନ୍ତା ଲାଗୁଛେ ମନ ଯେ? କେନ୍ତା କେନ୍ତା ଗୁଟେ ଲାଗୁଛେ ସଖା। କେନ୍ତା କେନ୍ତା ବେଲେ? ଉପରକେ ତଲ୍, ତଲକେ ଏକ ଝାଡ଼ା, ଝାଡ଼ା ଏକ ଲାଗୁଛେ। ହଁ ସଖା। ହେ ପ୍ରଭୁ ଭଗବାନ। ଏ, ମାଇମାନଙ୍କୁ ଦେଖଲା ଝାଡ଼ା ଏକ ଲାଗ୍ସି ପରେ। ଟନକି ମାରିଛେ। କାଁ ବଏଲା? ଠନକି ମାରିଛେ। ମତେ କାଣା ଠନକି ମାରତା? ମୋର୍ ମାଇକେ ଦେଖଲା। ଯେ ସଖା, ତ ତା ନୁହେଁ ସେ, ସେଇ ମୋର୍ ମାଇକେ ପାଇବାର ଲାଗି ମୁଇଁ କେନା ଉପାୟ କଲେ ମୋର୍ ମାଇକେ ପାଇ ପାରମି, ସେଇ କଥା ମତେ କହ। ଓ, କେନ୍ ଉପାୟ କଲେ ମାଇକେ ପାଇ ପାରମି? ହଁ। ସଖା, ହଁ, ହଁ। ଧାନ ଘରା ତୁସରା, ଟାଇମ ହେଲା ଦୁସରା, ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା। ହଁ। ତମେ ତ ଜାନଛ ଆମର ସେ ଅର୍ଦ୍ଧାଙ୍ଗିନୀ ଦୂତୀକେ। କିଏ? ଅର୍ଦ୍ଧାଙ୍ଗିନୀ ଦୂତୀ। ଗୋପପୁରର ତ? ସେ ଦୂତୀ। ସେ। ସେ ବାଙ୍ଗରି, ସେ ପୁଟକି। ହଁ। ଯଦି ତାହାକୁ ଡାକିଦେମା ବେଲେ ସିଓର ଆମର କାମ ସଫଳ ହେବା। ଆମର ଦୂତୀ ଘରେ ତ? ହଁ, ହଁ। ଦୂତୀ ଘରକୁ ଡାକିଲେ ଆସବେ? ପୁରା ଆସବେ। ଦୂତୀ ତ ଆମର ଅତି ବିଶ୍ୱାସୀ। ବେଶ, ବେଶ। ଆର୍ ଦୂତୀ ଘରକୁ ଡାକିଲେ ସିଓର ଆସବେ ବୋଲଛ? ଡାକିଦେମା। ଏ ସଖା। ଆମର ବସନ୍ତ ଆଜ୍ଞା ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ହରିବୋଲ। ତାଙ୍କ ଚରଣାବଦ୍ରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରିବୋଲ। ଧନ ଜନକ ବଳ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଦେବାନ। ହରିବୋଲ। ଆଉ ଏକ ବାର। ହରିବୋଲ। ତ ଦୂତୀ ତ ଆମର ଅତି ବିଶ୍ୱାସୀ, ତାହେଲେ ଦୂତୀ ଘରକେ ଡାକିଲେ ଆମର କାମଟା ହେଇପାରବା। ପୁରା ହେବା। ଆରେ ଯମୁନା କୂଳରେ ଦେଖିଛେ ଜନକେ, ଆଜି କିଏ ଦେବା ମତେ ଗାନି? ଆଜି ଯମୁନା କୂଳରେ ଦେଖିଛେ ଜନକେ, ଆରେ କିଏ ଦେବା ମତେ ଗାନି? ଆଗୋ ରାନୀ, ଏ ମୋର୍ ଗୋପର ଗୁଆନୀ, ତାର୍ ବିନା ଛଉରା ନେଇ ଗୋ ନେଇ ରୁଚେ ଅରନ ପାନି। ଏବେ ତ ସଖୀ। ନା ହୋ, ମତେ ସଖୀ ବୋଲୁଛ? ତମକୁ ସଖୀ ବଇନି କେଁ? ତମର ବି ଦୁରୁଷ ନି ପାବାର କେଁ ବୋଲଛେଁ। ଆବେ ତ ସଖୀ ବଇନି। ଓ, ଆବେ ତ ସଖୀ, ମତେ। ହଁ। ଆବେ କେ ସଖୀ ବୋଲୁଛ? ବୁଆ ଏନ୍ତା ହାତ ଧରଲେ ବି ତମକୁ ଦୋଷଟା ହଉଛେ, ମହା ମୁସ୍କିଲା ଲୋକ। ଏ, ମୁଇଁ ପୁରା ସଖୀ ହେନି। ଏଡ଼େ ଅନ୍ୟକାରୀ ଲୋକ ଟିକେ ହଁ ତମେ। ବାପରେ। ବାବୁରେ, ତ ସଖା, ଆରେ ଯମୁନା କୂଳରେ ଦେଖିଛେ ଜନକେ, ମତେ କିଏ ଦେବା ତାକେ ଗାନି? ଆରେ ଯମୁନା କୂଳରେ ଦେଖିଛେ ଜନକେ, ମତେ କିଏ ଦେବା ସତେ ଗାନି? ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର୍ ବିନା ଛଉରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର୍ ବିନା ଛଉରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ମୁଇଁ ଆର୍ ଗୁଡ଼ାକେ ଢୁକମି, ଦୂତୀ ଗେଲେ ଢୁକାବ। ତ ସଖା, କାଣା ହେଇ ଜାନଛ? ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତାରେ କେନ୍ଠାନେ ଥିଲା କା ବସି। ମୁଲ କରି ହସି ଦେଲେ ରେ କଲିଜାଟା ଯାଏସି ଫାଟି। କିଏ ମୁଲ କରି ହସି ଦେଲେ କଲିଜା ଫାଟି ଯାଉଛେ ବୋ? କିଏ ପୁରା? ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତା କେନ୍ଠାନେ ଥିଲା କା ବସି। ଆର୍ ସେ ମୁଲ କରି ହସି ଦେଲେ ସଖା, ମୋର୍ କଲିଜାଟା ଯାଏସି ଫାଟି ବୋଲଛେ। ପୁରା କୁକୁଡ଼ାରେ ଫାଟି ଗଲାନ। କଥା କହୁଛ, ମୋର୍ ବୁଆ ପରେ ଇସଲାମୀ ବୋଲେ ସିଲେଇ ନି ପାରଲା। ବାଃ, ବୋଲେ କେନ୍ତା କରି ହସିଥିବା ସେ ବିଚରି? କେନ୍ତା ହସଲା ହୋ? କଥା କହୁଛ। ହଏ। କର୍ତ୍ତା। ହସି ହସି ଚିର୍। ତାକର ହସି ହଉଛେ ମୁଲକି ହସି। ମୁଲକି ହସି। ବାରି ନି ହୁଦା ହସି ହଉଛନ୍ କି କାନ୍ଦୁଛନ୍ ଯେ ବୋଲିକିରି ଜାନିଛ କି ନି? ଓ, ବେଲେ ତାକର ହଏ, ହଏ। ସେ ପନର ଟିକେ ଏନ୍ତା ଢାପି କରି। ସଖା, ପନର ବି ଢାପି। ଆରେ କେଡ଼େ ସୁନ୍ଦର କରି କେନ୍ ବିଧାତାରେ କେନ୍ଟା ନେ ଥିଲା କେ ବସି। ମୁଲ କରି ହସି ଦେଲେ ରେ କଲଜା ସଜାସି ଫାଟି। ଆରେ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ଆରେ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ମୋବାଇଲ ଗୁଟେ ରହେଲା ବେଲେ କେତେ ନେବୁ ରେ? କାଣା? ମୋବାଇଲ ଗୁଟେ, ଖାଲି କିପ୍ୟାଡ ମୋବାଇଲଟେ ଧରବ। ମୁଇଁ? କେତେ ନେବ ଯେ ଦେଖବ। ହେଟା ତ ନେଇ ଚିପି ଜାନେ ହୋ ସଖା, ହେଥି ଲାଗି ଫେଲ୍ ହେଇଯାଉଛେ। ତାପରେ ତମର ଭୁଲ ହେଇଯାଉଛେ, ଚିପି ନି ଜାନ ଯେ, ଚିପ ବୟସରା ହୋ। ଯେ ନେଇ ଜାନେ ହୋ ମୁଇଁ କେନ୍ତା କରି କାଣା ଯେ କେନ୍ଟା, କାଣା ଯେ। ଯେ ରେତି ବି ନି ଜାନ। ରେତି ବୋଲେ ହଁ, ଶିଳ୍ପ ରେତି ଜାନଛେ। ହେଟା ନି ହୋ। ରେତ୍ ବୋଲେ ଜଡ଼ା ତଲେ ରେତି, ରେତି ବୋଲେ ମୁଇଁ ରେତ୍। ସେ ବଡ଼ ମୋବାଇଲ ଏନ୍ତା ଏନ୍ତା ରେସନ୍। ରେତଲେ ସେଟା ଚଲସି ଆର୍ ସେ। ଇ ବଡ଼ ମୋବାଇଲ କେ ଧରିକି ରେସନ୍। ତଲେ ରେସନ୍ ଗାଏ ହୋ। ହଁ? ହାତେ ଏନ୍ତା ଏନ୍ତା ରେତବ ବୋଲେ ଚଲବା। ପୁରା ଏନ୍ତା କରି? ହଁ। ଏନ୍ତା କରି ରେସନ୍? ପୁରା ଭାଙ୍ଗ ରେତଲା ମିତା। ଏ ବୁଆ। ଆରେ କିପ୍ୟାଡ ମୋବାଇଲ କେ। ହେଟା ଗୁଟେ ଘିନି ଦବ ତ। ଆମର ଘରୁ ପୁରା ନେଇ ନ। ଧରିକି ରେତୁଥିମି ଯେ ରେତୁଥିମି। ଦିଅ, ରେତି ଦିଅ। ବା, କୁହ। ରେତି ଦେମି ଯେ ରେତି ଦେମି ନି କାଁ? ସେଲା, ସଖା, କାଁ ଜାନଛ? ଆଗେ ରେ ସୁନ୍ଦର କରି କେନ୍ ବିଧାତା କେନ୍ଟା ନେ ଥିଲା କାଁ ବସି। ମୁଲ କରି ହସି ଦେଲେ ଗୋ କଲଜା ସଜାସି ଫାଟି। ତାକେ ନି ପାଇଲେ ଓ ହଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ତଲେ ପଡ଼ିଯିବୁ। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ଡେଲି ଡେଲି ଗୁଟେ ଗୁଟେ ନୂଆ ନୂଆ ନାଚ ବଦଲାମୁ। ହଏ କି ସଖୀ? ଏ ସଖା, ସଖା, ଏ ବୁଆ ହୋ। ଖାଲି ସଖୀ, ଖାଲି ସଖୀ ବୋଲବାର୍। ସରି, ତମର ଭୁଲ ହେଲା, ମୁଇଁ ମାଫ କରନି। ହଁ, ମୁଇଁ ସଖୀ, ତମେ? ନାଇଁ, ନାଇଁ, ସଖା ଯେନ୍ ଦିନ ମୋର୍ ମାଇକେ ଦେଖଲା ଦିନୁ, ହଏ, ହଁ। ସବୁ ମୋର୍ ଆଖି ସଖୀ ମେ ତାନ୍ ଦିସ। ନାଇଁ, ଆମର ଗୋପୀ ଚାରଟା ତ ପାଞ୍ଚଟା ବଢ଼ିଆ ଅଛନ୍ ହଲ। ସଖା, କେନ୍ତା ବୋଲେ ଜାନଛ? ହଁ, ହଁ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆର୍ ତାର୍ ଦିହେ ଦେଇଛେ ଭରି। ଇ ଦୁନିଆରେ ଯେତେ ସୁନ୍ଦର ଅଛେ। ଦୁନିଆରେ ଯେତେ ସୁନ୍ଦର ଅଛେ, ହେଟା ତାର୍ ଦିହେ ଖାଲି ଅଛେ ବୋଲି ଭାବୁଛେଁ ମୁଇଁ। ବେଟା, ହେ ନ ଖାଲି ଗୁଟେ ନ। ହଁ। ଆର୍ କିହେ ନାଇଁ ନ ଦୁନିଆରେ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆରେ ତାର୍ ଦିହେ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା ମୁଇଁ ପଟକନା ଯିମି ମରି। ମତେ ଦୁତି ବୋଲବାରଟା। କେନ୍ତା କା ଖର କଲା ବୋଲଛା ମୁଇଁ। ଇନକେ ନାଇଁ ଛିବ ଆଜ୍ଞା। କେନ୍ତା ହେସି ଯେ? ଇଟା ଥ୍ରୀ ଫେଜ୍ ଅଛେ। ଲାଇଟ୍। ଜୁହାର ପ୍ରଭୁ। ଇନକେ ନାଇଁ ଛିବ। ତୁମର ଡାଇରେକ୍ଟ ଟ୍ରାନ୍ସଫର୍ମର ବୋଲ, ଚାର୍ଜ ହେସି ବୋଲ। ମୋର୍ ମାର୍ସାବ୍ ବି ଆଇଛନ୍, ଚାର୍ଜ କରିଦେବେ। ତ ସଖା, ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର୍ ଦିହେ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା ପଟକନା ଯିମି ମୁଇଁ ମରି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ବିଷ ନାଇଁ ଖାଇବ। ହଁ। ଯଦି ଖାଇବ ବୋଲେ ଲଟା ମରା ପଛେ ଖାଇବ ଯେ ଟିକେ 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 କରି ଲାଲ ହେଇକରି ଶୁଖିବାର ସଡ଼ି ଯିବ। ଲଟା ମରା ଖାଇବ। ମୁଇଁ ତଡ଼ପି ତଡ଼ପି କରି ମରବାର ଲାଗି ନି ଚାହବାର। ପାରେ କେ ସୁହା। ଯେ ବିଷ ଖାଇଲେ ଜିଭ୍ ପୁରା ଘିଚି ଦେସି ଏତ୍କି। ଭିତରକେ ଯାଏସି କି ଉପରକେ ଆଏସି? ତଲୁ ଭାଗିର୍ ଘିଚବା ଉପରକେ। ଉପରକେ। ହଁ। ଏ ବୁଆ। ସତ ବୁଆ। ଯେ ସଖା, ଆର୍ ଗୁଟେ କଥା। ହଁ। ମାହାଜି ଲାଗି ଜୀବନ ଯାସି କି ଜମିନ ବାଡ଼ି ଲାଗି ଜୀବନ ଯାସି ବୋଲି ଲୋକ କହେସନ୍। ନାଇଁ, ରାଇଟ୍ କଥା, ମାହାଜି ଲାଗି ବି ଯାସି ଆର୍ ଖେତ ଖଲା ଲାଗି ବି ଯାସି। ଖେତ ଖଲା ଲାଗି ପୁଅ ବଲବ କି ନି, ମୋର୍ ଜମିନ କେ ଛଡ଼ଉଛୁ ବଲବ, ହାନବ। ନି ହାନବ। ଆର୍ ମାହାଜି ଲାଗି କେନ୍ତା ଜୀବନ ଯାସି? ଶୁଇଲା ଖଟେ ପୁଅ ବିଷ ଖାଇକିନି ମରିଯିବୁ। କାଁ ହେଲା ଯେ କହି ଦେଖ। ଟ୍ରେନ୍ ଲାଇନରେ ଝପେଇ ହେଇକିନି ମରିଯିବୁ। କାଁ ହେଲା ଯେ ହୋ? ଯାର୍ ଠାନେ ଯାର ମନଟା ରସେ ମଲି ଫୁଲ ଫୁଲ ବାସେ। ବାସେ। କେପି ହଉ କି ଛୁଟି ହଉ, କାଣି ହଉ କି କୁଜି ହଉ, କାଲି ହଉ କି ଗୁରି ବି ହଉ। ଯେନ୍ତା ବି ହଉ ବୁଆ। ଯାର୍ ଠାନେ ଯାର ମନଟା ମସେ ରସି ଗଲା। ସଖା, ସେନେ ଯେତେ ଛଡ଼ାବା ଲାଗି ଚେଷ୍ଟା କଲେ ବି ଛଡ଼େଇ ନି ପାର। ଆର୍ କେନେ ଛଡ଼େଇ ପାରବ? ଛଡ଼େଇ ପାରବ? ଯଦି ହରି ଘର ଜମିନ ଯଦି ମୋର୍ ଆଡ଼େ ଟିକେ ପଲେଇ ଯାଇଛେ, ହଁ। ମୁଇଁ ଯଦି ଆବରି ଦେଇଛେଁ, ହଁ। ହରି ଆର୍ ମୋର୍ ମା ଲଗା ଦେଖୁଥନୁ। ଆବା କାଁ ହରି? ଆର୍ ଯଦି ହରି ଆର୍ ଯେ ହରିର୍ ମା ହେଲେ ଛାଡ଼ିଦେବ ତମେ। ଛାଡ଼ମି ଆରୁ। ତ ସଖା, ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ମରି ଯିମି, ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ। ବାବୁରେ, ଆମ ପୁରୁଷୋତ୍ତମ ଆଜ୍ଞା ପଥଲାର କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନା ଦେବାନ। ସେ ଆଜ୍ଞା କେତେ ଦୂର ଦୂରାନ୍ତରୁ ଆସିଛନ୍। ଆମକୁ ଏତେ ଟିକେ ପ୍ୟାର ପାଇବାର ଲାଗି ତାଙ୍କୁ ରାଧାକୃଷ୍ଣ ସଦା ସର୍ବଦା ସୁଖମୟରେ ରଖିଥାନ୍ତୁ ନା ଦେବାନ। ତାଙ୍କ ସହ ପରିବାରକେ ସୁଖରେ ରଖିଥାନ୍ତୁ ନା ଦେବାନ। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛୁରା ନେଇ ଗୋ ନେଇ ରୁଚେ ଅରନ ପାନି। ଆଗୋ ରାନୀ, ଆଗୋ ରାନୀ, ରାନୀ ଗୋ, ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛୁରା ନେଇ ଗୋ ନେଇ ରୁଚେ ଅରନ ପାନି। ସଖା। ଲକି ଏବଂ ଯୁଗେଶ୍ୱର, ଆଉ ଗୋଟେ ମୋର ବଡ଼ବାପା ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ସେଇ ମା ସୁରେଶ୍ୱରୀ ମହେଶ୍ୱରୀ ସମସ୍ତଙ୍କୁ ଆଶୀର୍ବାଦ କରିଥାନ୍ତୁ ଆନନ୍ଦବାନ। ହରିବୋଲ। ତାଙ୍କ ଚୂଡ଼ା ପଦରେ ପୁଷ୍ପବୃଷ୍ଟି କରିଥାନ୍ତୁ ଆନନ୍ଦବାନ। ହରିବୋଲ। ଆଉ ଏକ ବାର। ହରିବୋଲ। ତ ସଖା, ଏନ୍ତାକେ ଡାକଲେ ନି ଆସନ୍। ଦୂତୀକେ ଯଦି ଏନ୍ତାକେ ଡାକମା, ହଁ, ହଁ। ଦୂତୀ କେଭେ ନି ଆସନ୍। କେନ୍ତା କଲେ ଆସବେ ସେଇ କଥା କହ। ଦୂତୀକେ ଟିକେ ରସେଇ, ବସେଇ, ଫସେଇ, ଫସେଇ କରି ଡାକମା। ଆରେ ଧନମାଲି କେମି କେନକେ ଗଲା? ହେ ମୋର ଚକା ମୁହିଁକେ କେନକେ ଗଲା? ହେ ମୋର ସପୁର ମୁହିଁକେ କେନକେ ଗଲା? ହେ ମୋର ନଥ ପିନ୍ଧିକେ କେନକେ ଗଲା? ମନ ଭରି ଦେଖମି କାଁ, ଦେଖମି କାଁ ରେ, ଦେଖମି କାଁ। ଆରେ ଦୂତୀ ଗୋ, ଆରେ ହଏ ଦୂତୀ, ଆରେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆତକେ। ସେ ବିଚରି କେନ୍ତା ଦିଶୁଥିବା, କେନ୍ତା ନି, କେତେ ତାରିଫ କଲନ। କେତେ ତାରିଫ ବୁଲଛ? ହଁ। ଆରେ ଆଜ ଯମୁନା କୂଳରେ ଦେଖିଛେ, ଯେ ନଥଟେ ପିନ୍ଧିଥନ୍ ସଖା, ହେ ନଥରେ ମୁଇଁ ବୋଝା ହୋ। ଖାଲି ନଥରେ। କଥା କହୁଛ କାଁ? ହେ ପ୍ରଭୁ ହେ, ଖୁଟିରେ ତ ସବୁଦିନର ସିଗନ ଜାମ ହେଇଥିସି ହୋ, ହେ ପେଁଚରେ। ହେ ସିଗନ। ହେ ସିଗନ ଖାଇବାର ଲାଗି ହେଟା ବୋଝା ହଉଛ କାଁ? ତମେ କେନ୍ତା କଥା କହୁଛ ହୋ? ଆରେ ଲୋକ ମୁହଁକେ ସିନା ଦେଖିକରି ବେମାର ହେସି। ହଁ। ତମେ ନଥକେ ଦେଖିକରି ବେମାର। ମୁଇଁ ହେ ନଥକେ ଦେଖିକରି। ସଖା, ଧନମାଲି କେମି କେନକେ ଗଲା? ହେ ମୋର ଚକା ମୁହିଁକେ କେନକେ ଗଲା? ହେ ମୋର ନଥ ପିନ୍ଧିକେ କେନକେ ଗଲା? ମନ ଭରି ଦେଖତି କାଁ, ଦେଖତି କାଁ ଗୋ, ଦେଖତି କାଁ। ହେ ମୋର ରାଧା ମାଇକେ କେନକେ ଗଲା? ମନ ଭରି ଦେଖତି କାଁ, ଦେଖତି କାଁ ଗୋ, ଦେଖତି କାଁ। ଆରେ ଦୂତୀ ଗୋ, ଆରେ ହଏ ଗୋ ଦୂତୀ, ଆଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆତକା। ଆରେ ଦୂତୀ ଗୋ, ଆରେ ହଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆତକା। ହଏ କି ସଖୀ? ସଖା, ସଖା, ସଖା। ସଖୀ। ସରି, ସରି, ସଖା, ସଖା। ଛୁଆ ଲୋକ ଟୁଣ୍ ହୋ, ସଖା ବଲବାର ସଖୀ ହେଇଯାଉଛେ କାଁ? I not my focus, my God. ସଖା। ଓ! କାହେ ଜାଣିଛ? ଆରେ ଘିନି ଦେତି ସୁନାର ଚୁଡ଼ି, ଆରେ ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ହଁ, ହଁ। ଆରେ ସୁନା ଯଦି ମହଙ୍ଗା ଥିଲେ ମୋର୍, ହେ ଜମି ବାଡ଼ି କାରେ ଦେଖତି କାଁ? ବୁଝି ପାରଲ ତ? ସଖା, ସୁନାର ଚୁଡ଼ି ଘିନି ଦେତି, ଆର୍ ଯଦି ବି ପଇସା ପତର ସୁନା ରେଟ୍ ବଢ଼ି ଯାତା, ଆର୍ ଯଦି ବି ସୁନା ନାଇଁ ପିନ୍ଧେଇ ପାରତି, ମୋର୍ ଜମିନ ବାଡ଼ି ସବୁ ବିକି ନେଇକିରି ଖାଲି ଗୁଣୁଣୁ ମୋଡ଼କେ ସବୁ ପିନ୍ଧେଇ ଦେତି ସଖା। ସବୁ। ସବୁ। କିଛି ନି ଦିସ୍ତା। ସୁନା ସରେ ତ ଢାପି ଦେତି, ଆର୍ କାଣା ଦିସ୍ତା? ବାବୁରେ, ତ ସଖା, ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କାରେ ଦେଖତି କାଁ? ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କାରେ ଦେଖତି କାଁ? ଆରେ ଦୂତୀ ଗୋ, ହଏ ଗୋ ଦୂତୀ, ଆ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ଆତ କାଁ? ହେ ମଝା ନଦୀ, ହେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ଆତ କାଁ? ହଏ କି ସଖା? ଆର୍ କାଣା ହେଇଛେ? କାଣା ହେଇଛେ? ଆରେ ଧାଜ କରି ପାଚରା ଲାତି, ଆରେ ହଁ ବଏଲେ ବୁଲେଇ ନେତି ରେ, ଥରେ ହଁ ବଏଲେ ବୁଲେଇ ନେତି। କାଁଥିରେ ହୋ? ଖାଲି ହଁ ବଏଲେ। ହଁ। ଏ ଗୋପପୁର, ବୃନ୍ଦାବନ, ମଥୁରା ସବୁଆଡ଼େ ବୁଲେଇ ଆନତି ସଖା। ଆର୍ ବଲାଙ୍ଗୀର ସେ ପାର୍କ ନି ନେତ? ପାର୍କ କାହେ ନେତ? ସଖା, ପାହାଡ଼ କେ ଚଢ଼ି ନି ପାରନ୍। ପାହାଡ଼ କେ ନି ହୋ, ପାର୍କ, ପାର୍କ। ହେଟା ଫେନ୍ କାଣା? ହେଟା ପାର୍କ ବୋଲେ ଏଡ଼କି ଏଡ଼କି ଗଛ ମାନେ, ଏଡ଼କି ଏଡ଼କି ଗଛ ମାନେ ଥିସି। ବଗିଚା ବଲବ ହୋ। ହଁ, ବଗିଚା। ହେନ୍ତା ବଲେ ମୁସ୍ତାନ। ବଗିଚା। ବଗିଚା ବଲବ। ଆର୍ ସେ ବଗିଚା ପାଖେ ପାଖେ ଏକ୍ସଟ୍ରା ଗୁଟେ ଗୁଟେ କ୍ୱାର୍ଟର ଅଛେ। ନି, ନି, ବଗିଚା ପାଖେ ପାଖେ ଗୁଟେ ଗୁମ୍ଫା ମାରେ ଥିସି। ହେ ଗୁମ୍ଫା ଭିତରେ ବଇଥିବାର କେତେ ଲାଡ଼ କଲେ ହେତୁ। ଲାଡ଼ କଲେ ହେସ? ହଁ, ହଁ। ତ ସଖା, ଆରେ ଧାଜ କରି ପଚରା ଲାତି, ଆରେ ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ଏ ଧାଜ କରି ପଚରା ଲାତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ଦେ ଲଗା ଦେ, ଭରକ, ଭରକ, ବୁଲ। ବିପିନ ବୋଲେ କରତି କେଲରା ଛାଡ଼ି କରି କାହିଁ ଜାତି କାଁ? ସଖା, ବିପିନ ବୋଲେ କରତି କେଲା ମୁଇଁ ଛାଡ଼ି କରି କାହିଁ ଜାତି କାଁ? ଜାତି କାଁ? ଛାଡ଼ିକରି ଯିବ? ବସିକରି ଖାଲି ଦର୍ପଣ ଦେଖଲା ଏନ୍ତା ଦେଖୁଥିତି ନ ମୋର୍ ମାଇକେ ସବୁବେଲେ। ମୁଇଁ ବି ପୁରା ବସିକରି ଚାଟୁଥିତି ନ। ସଖା, କାହେ ଜାଣିଛ? ବିପିନ ବୋଲେ କରତି କେଲରେ ଛାଡ଼ି କରି କାହିଁ ଜାତି କାଁ? ଆରେ ଦୂତୀ ଗୋ, ଆରେ ହଏ ଗୋ ଦୂତୀ, ହେ ମଝା ନଦୀ, ହେ ମଝା ନଦୀ ଭାସି ଯାଉଛେ ଗୋ, ଇ ସମୟ କେ ଆତ କାଁ? ଆମର୍ ଶରତ ଗହେଶ ଢେମରାର ସେ ଆଜ୍ଞା, ସେ ମୋର୍ ବଡ଼ ବାପା କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କର ଆଶୀର୍ବାଦ ଆମ ଉପରେ ଧନ ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସେ ବାବାଙ୍କର ତାଙ୍କର ମନ ଥାନ ଦେବାନ। ହରି ବୋଲ। ତାଙ୍କର ସହ କୁଟୁମ୍ବେ ସୁଖମୟ ଥାନ୍ତୁ ଦେବାନ। ହରି ବୋଲ। ବାବୁରେ, ତ ଏନ୍ତା କି ଡାକଲେ ଯଦି ଘରେ ଆସନ୍, କେନ୍ତା କି ଡାକଲେ ଆସିବେ? ପୁରା ଭଡ଼େ ଭଡ଼େ କରି। ହଁ, ଭଡ଼େ ଭଡ଼େ କରି, ସଲ ସଲେ କରି। ତେନେ ତଡ଼ବଡ଼ି କରି ଆସିବେ। ପଲେ କରି ପଲେଇ ଆସବା। ନାଇଁ କି ନି? ହଁ। ନାଇଁ କର ଗୁମାନ ସଗମ ଧନ, ଡାକୁଛ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ସଗମ ଧନ, ଡାକୁଛ ତୋର ବେନୁ ପାନି। ଧୈର୍ଯ୍ୟ ଧର ନାଇଁ କି ନି? ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଆରେ ନାଇଁ କର ଗୁମାନ, ସରେ ମୋର ଧନ, ଡାକୁଛ ତୋର ବେନୁ ପାନି। ନାଇଁ କର ଗୁମାନ, ସରେ ମୋର ଧନ, ଡାକୁଛ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଦୂତୀ ସଜନୀ, ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଆମର ସେ ଶିଶୁପୁତ୍ରୀ ତିଲକ ହିଁ, ସେ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣଙ୍କ ଟିକେ ପ୍ରେମ ସାନ୍ତ୍ୱନା ଦେବା। ହରି ବୋଲ। ତାଙ୍କର ସହ କୁଟୁମ୍ବ ସୁକୁମାରୀ ସାନ୍ତ୍ୱନା ଦେବା। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ, ସେଇ ଆମର ଶିଶୁପୁତ୍ରୀ ଝିଅଙ୍କୁ ବିଦ୍ୟା ବୁଦ୍ଧିରେ ସାନ୍ତ୍ୱନା ଦେବା। ହରି ବୋଲ। ସେଇ ମା ସରସ୍ୱତୀ ମାହେଶ୍ୱରୀ ଖଣ୍ଡ ଘରେ ରଖି ସାନ୍ତ୍ୱନା ଦେବା। ହରି ବୋଲ। ଆଉ ଏକବାର। ହରି ବୋଲ। ବାବୁରେ, ଆର ଆସରେ ଦୂତୀ କାକ ପରା ନାରୀ, ଆର୍ ସ୍ୱର୍ଗରେ ନାରଦ ଥାନ୍ତି ଯେପରି। ଆଗୋ ଗୋପର ବାର୍ତ୍ତା ତୁମକୁ ଜଣା, ସ୍ୱର୍ଗ ଭଲ ମନ୍ଦ ତାକୁ ଜଣା ରେ, ଆସ ମା ଦୂତୀ ନବୀନା। ବିଳମ୍ବ ନ କରି ଆସ ମୋର ଚତୁରୀ ଦୂତୀ କାଗ ସଜନୀ। ମତେ ଶତ୍ରୁ ହେଲା କାମ ବାଣୀ, ମତେ ଶତ୍ରୁ ହେଲା କାମ ବାଣୀ ଦୂତିକା। ତ ସଖା, ଯଦି ଦୂତୀ ଘରେ ଆସିବେ, ମତେ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲି କହେବ? କାଁ ବୋଲମି? ହଁ, ହଁ। ତମକୁ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲମି? ଆରେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲବ? କିଏ ଡାକୁଥିଲା ଗୋ? ମତେ ବାବୁ ବୋଲେ। ବାବୁ ଡାକୁଥିଲା ବୋଲମି। ବାବୁ ବୋଲେ କେନ୍ ବାବୁ ନିକେ ପଲେଇ ବୋଲେ କେନ୍ତା କହେବ? ନାଇଁ, ଯେ ମୁଇଁ ନି କହେ କେଁ? ହଁ। ସେ ଆମର ସେ ବାବୁ ଡାକୁଥିଲା। ନାଇଁ, ନାଇଁ, ସେ ବାବୁ ନାଇଁ ବୋଲବ। ତୁମର ଗୋପପୁର ରସିଆ ଡାକୁଥିଲେ ବୋଲବ। ରସିଆ। ରସିଆ। ହଁ। ବୋଲେ ତମର ନାଁ ରସିଆ? ହଁ, ହଁ। ଆରେ ମୋର ରସିଆ, ଗଦେ ହେଇଯିଥିବା ନିକେ ତିନି। ରସିଆ, ସାରିଆ। ସାରିଆ ବୋଲେ? ଉଲ୍ଟେଇ ଦେବ। ଓହୋ, ରସିଆ, ଆ ସାରି। ହଁ। ହେ ଡାକୁଥିଲା ବୋଲବି? ହଁ, ହଁ। ଟିକେ। ତ ସଖା, କାଁ ବୋଲବା ଜାନଛ? ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଲିରେ ଭାଙ୍ଗିଲି ପାନ, ଥାଲିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ଯାଇ ଫୁଲରେ, ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ରସିଆ ମନ କାଏଁ ଛନ ଛନ, ରସିଆ ମନ କାଏଁ ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ଠାବେ ନାଇଁ ରହେ ମନ। ସତେ ଯାଇ ଫୁଲ ଠାବେ ନାଇଁ ରହେ ମନ। ଆହାରେ ମୋର୍ ଧନ କସି ଡୁମେର, ଆହାରେ ମୋର୍ ଧନ କସି ଡୁମେର, ଯାଇ ଫୁଲ ଆର୍ ଦିଶୁଛ ବଡ଼େ ସୁନ୍ଦର। ସତେ ଯାଇ ଫୁଲ ଦିଶୁଛ ବଡ଼େ ସୁନ୍ଦର। ଆହା ଗୋ ମୋର୍ ଧନ ଦୁବୁଲା ଲଟା, ଆହା ଗୋ ମୋର୍ ଧନ ଦୁବୁଲା ଲଟା, ଯାଇ ଫୁଲରେ ଘା ଭେଟ୍ ବଲେ ବନେ ହେତା। ସତେ ଯାଇ ଫୁଲ ଭେଟ୍ ବଲେ ବନେ ହେତା। ଆରେ ମୋର୍ ଧନ କୁହା ମାଖନ, ଆରେ ମୋର୍ ଧନ କୁହା ମାଖନ, ଯାଇ ଫୁଲ ଆର୍ ଦିଶୁଛ ଚିକନ ଚାକନ। ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ। ବାଟେ ଯାଉ ଯାଉ ଭେଟିନି ଟିହା, ଆରେ ବାଟେ ଯାଉ ଯାଉ ଭେଟିନି ଟିହା, ଯାଇ ଫୁଲରେ ଆର୍